ଜିଇଁଥିଲେ ଚିତ୍କାର, ମରିଗଲେ ଚିତ୍କାର। ହେ ବୁଆ ମାୟାଧର, ଇଥର ସବୁ କାମ ଛାଡ଼ି କରି ଚାଷ ବାସ କର। ଇଏ ବାପା ଧନ, ନେ ହେଲେ ତୋର ଯିବା ନାକ କାନ। ଖାଉଥିବୁ ହେ ବେଲେ ଗୋପାଲ ପାନ। ଆର୍ କେନ୍ ତୋର କଥା ନେଇ ବୁଝେନ। ଯେନ୍ତା କାମ କଲି ଯେ ନେଇ କେ ଆଜ୍ଞା, ଇଟା ଫସବାର କଥା ହୋ। ଜିଇଁଥଉନ୍ ଥୁନ୍ ଇଟା ମଲା ଫାଶୀ କଥା ଇଟା। ଇଛନ୍ ତ ମକେ ଆର୍ ନି ବଚନ୍ ନା ବୁଆ। ଶଲା ମୋର୍ ଭଞ୍ଜା ବାହୁବଲି ଭଳିଆ ଭଞ୍ଜା ସେନାପତି। ତାକେ ଏନ୍ତା ହିସାବେ ମାରିଛନ୍, ମୁଇଁ ଦେଖିକରି ମୋର୍ ତାଲୁ ଶୁଖି ଯାଇଛେ, କଲଜା ଛିଡ଼ି ପଡ଼ିଛେ। ଦେଖୁଛ ହେ ମହାପୁରୁଷ। ମକେ ତ ଇମାନେ ପୁରା ପରୁଆ କୁକୁରା ଆଲଟଲା ବାଗିର୍ ଆଲଟି ଦେବେ ବାଗିର୍ ଲାଗୁଛେ। ମୋର୍ ଭଞ୍ଜା ସେନାପତି ହେଇକରି ଯଦି ଇ ଦୁର୍ଦ୍ଦଶା, ମୁଇଁ ଶଲା ଛାର୍ କି କର ବସ୍ତି ତାକେ ମହାପୁରୁଷ। କଙ୍କରାର ଗୋଡ଼ ଛିଡ଼ାଲା ବାରି ଛିଡ଼େଇ ଦେବେ, ଘୁଲିର କବାଟ ଅଡ଼ାଲା ବାରି ଅଡ଼େଇ ଦେବେ ନେବାର ଲାଗୁଛେ ଆଜ୍ଞା। ଆର୍ ନି ବଚେନ। ଗଲା। ଇଟା ସେ ଆଜ୍ଞା, ତଲ୍ ବଡ଼ଟା ଖସୁଛେ ଆର୍ ଉପର ବଡ଼ଟା ହସୁଛେ ବାଗିର୍ ଦିନ ପଲେଇ ଆଏଲା ମୋର୍। ଯେତେ ଦିନ ଥିଲା ଆଜ୍ଞା ହସଲି ହସଲି, ଏବେ ତ ଆଜ୍ଞା ସବୁ ବଡ଼ଟା ଖସିଗଲା, ମୁଇଁ ଖାଲି ଗୁଟେ ବଡ଼ଟା ବଞ୍ଚଲି। ମୋରଟା ଟିକେ ଅଧେ ଲଟକି ଥିଲା ଆଜ୍ଞା, ଏବେ ମୁଇଁ ବି ଝଡ଼ବି ନା ବାଗିର୍ ଲାଗୁଛେ। ଛାଡ଼, ଯେଟା ହେବା ହେବା, ଜୀବନ ଆର୍ କାଁ କରାଯିବା? କାନ୍ଦଲେ କେ ବୁବଲେ ଆର୍ କେ ନି ମିଲବା କେ? କେଁ କରବ ଶଲା, ଯମ୍ କେ ବି ଭେଟିଥିଲି ଯେ ମୋକେ ନେବୁ କେଁ ବେଲା କେ ଆଜ୍ଞା, ଲଗେଜ ସଙ୍ଗେ ନେଇ ନିଏ ତୋକେ, ଏକଲା ଯିବୁ ହେଲେ ଚାଲ୍ ବେଲା। ଯେ ପଚରାଲି ଆଜ୍ଞା, ମୁଇଁ ଧନ ସମ୍ପତ୍ତି ରଜା ଘରନୁ ଚୁରେଇ କରି ଆଇଛେଁ, ଯେ ଇ ଲଗେଜ ସଙ୍ଗେ ମୋକେ ନେତ ବେଲେ ବନେ ହେତା ବେଲା କେ, ତୋର ଆୟୁଷ ପୁରଲା ନା ବାବୁ, ତୋକେ ଗୋଟେ ଲୋକ୍ କେ ନେବି, ଧନ ସମ୍ପତ୍ତି ନି ନିଏ ବେଲା। ଧନ ସମ୍ପତ୍ତି ନିନୁ ବେଲେ ମୁଇଁ ଏକଲା ଯିକରି କେଁ କରବି, ହେନା ଗଲେ କେଁଟା ଖେବି ବେଲି। ଆର୍ ଫେର୍ ପଲେଇ ଆଇଛେଁ ଇନେ କେ ଯେ ରଜା ଘରେ ଗୁଡ଼ୋଛେ ମୋକେ। ମରଣ ଦଶା ଆଜ୍ଞା ଇଟା। ନି କହେଲେ ଭଲ୍ କଥା, ଆର୍ କହେଲେ ଲୋକ୍ ହସା ବାଗି ହେଇଯାଉଛେ ଇଟା। ଚଲବା, କେଁ କରବି ତାରୁ? ମରବି ତ ମରବି ନେଇ କେଁ ଆଜ୍ଞା, ମର୍ ଜାନେ। ଦେଖୁଛ ହେ ମହାପୁରୁଷ। ମର୍ ଜାନେ ତ, ଦେଖୁଛେ ନା ମହାପୁରୁଷ। ଜୀବନ ଥିଲେ କି ନି ଥିଲେ ଯେ ଇ ଧନ ସମ୍ପତ୍ତି କେ ତୋପି ଦେଲେ ମାତ୍ର ବଢ଼ିଆ ହେତା। ହାୟ ଦୟା। ହେ ମାର ଡାଲା ରେ। ବେଲେ ଇ ଧନ ସମ୍ପତ୍ତି ଥିଲେ ନେଇ କେଁ ଆଜ୍ଞା, ବାଟେ ଘାଟେ ଡକାୟତି ହେଲେ ଫେର୍ ମରଣ ଦଶା। ହେତିର୍ ଲାଗି ନେଇ କେଁ ଆଜ୍ଞା, ଇ ଧନ ସମ୍ପତ୍ତି କେ ତୁପି ଦେଲେ, ମୁଇଁ ନି ହେଲେ ବି ହୋ, ମୋର୍ ନାତି, ପୁତି, ସୁତି, ଲୁଥି, ଯେ ବି ଖେଇ ପାରବା। ଦେଖୁଛ ହେ ମହାପୁରୁଷ। 14 ପୁରୁଷ ଖେଇ ପାରବା। ଆର୍ ମୁଇଁ ଯଦି ବଞ୍ଚବି ବେଲେ ତ ଆସିକରି ଫେର୍ JCB ନେ ବି କୁଡ଼ି କରି ଖାଇବି ନେଇ କେଁ ଆଜ୍ଞା। ତୁପି ଦେସି, ଭଲ୍ କଥା ଏ। ଧନ୍ ସିନା ତୁପି ଦେଲି ଆଜ୍ଞା, ଜୀବନ କେ ଆର୍ ତୁପବାଟେ ଯେ ତୁପି ପାରବି କେଁ? ହେ ଧନ୍ କେ ତୁପି ଦେଲି, ବାକି ଇ ପୁଡ଼ା ଜୀବନ କେ ଆର୍ କେନେ ତୁପବି? ଇଟା ଅସମ୍ଭବ ଏ। ମଲେ ମରବି, ଆର୍ କେଁ କରାଯାଏ ଆଜ୍ଞା? ହେଁ? ବୁଆ ଗୋ, କେଉଁଟ ଭାଗ୍ୟ କେ ମାର୍ ଚୁଟି ଯାଇଛେ। ଯାହା ବି ହଉ, ହେ ମା ମହାମାନ୍ୟା, ମାନ୍ୟାସ୍ପଦା ନାରୀ, ତମକେ ଜୁହାର କରୁଛେଁ ମା। ଇ ଶାଢ଼ୀ ଖନ୍ ତମେ ଛାଣି ଦେଇଛ ଯେ ମୋର୍ ଜୀବନ ବଚେଇଛ। ପାହାନ୍ତିଆ ଟାଇମେ, ଝଡ଼ାଦିଆ ଟାଇମେ ବୋଲିକରି ଇ ଶାଢ଼ୀ ଖନେ ବି ମିଲିଛେ। କେନେ ବନ୍ଧ ବୁନ୍ଧା ଆଡ଼େ ଯାଇଥିବା ହୋ, ଇ ଶାଢ଼ୀ ଖନେ ଛାଣି କରି। ଆସଲେ ମୋକେ ନି ମାରି ଦିଏ ତ ଇ ଶାଢ଼ୀ ପିନ୍ଧି ପକାଲେ। ସେ ଝଡ଼ା ଯିବା ଯେ ମୋର୍ ବୁଆର ଗାହି ଏ। ଇଟା ପିନ୍ଧବି ଆର୍ ତ ମୁଇଁ ରଜା ଘରକେ ଭକୁଆ ବନାବି ନା, ହେ ଶଲେ ମୋକେ ଚିହ୍ନସନ୍ କେଁ ମେପର ମଏଲ ମାନେ। ମୁଇଁ ତ ଶଲା ଟେଣକୋ ଏ, ଲାଲମୁଢ଼ିଆ ଟେଣକୋ। ଦିନ କେ ଥରେ ରୂପ ନି ବଦଲା ହେ, ଘଣ୍ଟା କେ ଥରେ ବଦଲାସି ମୁଇଁ। କେତେବେଲେ ଲାଲ, କେତେବେଲେ ଶାଗୁଆ। ହେ ଶଲା ରଜାର ପୁଅ ମୋକେ ଚିହ୍ନସି କେ କେରମେଟା ଟୁରା। ଯିନ୍ ବି ହିଥୋ ମାତର୍ ମା ହା ଆଜ୍ଞା, ଅସ୍କଟ ମଏଲ ଖେରିତେ। ମା ହା, 3-4 ଦିନ ହେଲା ନି ଗାଧୁବାର ନା, ଆର୍ ମାସେ ଖାନ୍ ନା ଏଟା କପଡ଼ା ଲତା ନି ଅଖାଲବାର ନା। ଲାଜ। ସରମ୍ ନି, ଏନ୍ତିଟାକେ ପିନ୍ଧି ପିନ୍ଧି ବୁଲୁଛେ ଯେ ବୁଆ, କାର ଘର କନିଆ ଏ କି ଘଏତା ଏ ଯେ। ଘଏତା କେନ୍ତା କରି ପିନ୍ଧବା ହୋ ଏନ୍ତି କପଡ଼ା ଲତା? ହଏ, ଆମର ଇଜ୍ଜତ ନି ସେ, ତାକର ଇଜ୍ଜତ ଏ। ଛାଡ଼, ହେଟା ବି ଦେଖନୁ ବନେ ଲକ୍ ପକାଲା ବେଲେ ଲକ୍ ପକେଇ କରି ଯାଇଛେ। ତାର ବୁହାରେ ନୁଡ଼ା ପୋତା ବନେ ଥିଲା କି କେନ୍ତା? ଇଟା କେନ୍ଟା ବଲସନ୍ ଯେ ମୁଇଁ ତ ନି ଜାନେ। ମୁନୁଷ ପିଲା ହେଇକରି ମୁଇଁ କେନ୍ଟା ଜାନବି ଛାର୍ ନର ହେଇକରି। ଇଟା ତ ନାରୀ ଡ୍ରେସ ଏ କି ନି, କେନ୍ତା ଜାନବି? ପୋଷାକ ହିଁ ଥିବା ନା। ଓହୋ, ଇଟା ଭେୟାର ବୁହେନ ସାୟା ଏ। ଭେୟାର ବୁହେନ ସାୟା। ଇମନେ ତିନ୍ ଭେ ଭଇନି ଏ। ଭେୟା, ସାୟା ଆର୍ ତାର ବୁଆ। ଭେୟା, ସାୟା ଆର୍ ତାର ବୁଆ, ତିନ୍ ଭେ ଭଇନି। ହଏ, ଆର୍ ତାର ମା ସଙ୍ଗେ ଚାର୍ ଭେ ଭଇନି ହେବେ। ସାୟା, ଭେୟା, ତାର ମା, ତାର ବୁଆ, ଚାର୍ ଭେ ଭଇନି। ହଏ, ତାର ବୁଆକେ ଅମରିପଦର ନୁ ଆନିଛନ୍ ତାର ମା ଲାଗି। ନି ଜାନଲ କେଁ? ଆର୍ ତାର ଭାଇ ଲାଗି ତାର ବୁଆକେ ଦେବେ, ଯେ ତାର ମା ଆସବା ଫେର୍ ଥରେ ଘରକେ। ଆର୍ ତାର ଭାଇକେ ବିହା ନି ହେ ତାର ବୁହେନକେ ଦେବେ। ବୁଝି ନି ପାରଲ? ଡିସେମ୍ବର ନେ ବିହା ଅଛେ। ଇଟା ଜାନୁଆରୀ, ତାର ପଛେ ଡିସେମ୍ବର। ଦେଖୁଛ ହୋ ମହାପୁରୁ। ହଏ, ଇଥରେ ଉଲ୍ଟିଆ ହେଇଗଲା ନା ହୋ ମହାପୁରୁ, କେଟା ଦେଖୁଛ ହୋ ମହାପୁରୁ? ହାୟ ଦୟା। ଜାନୁଆରୀ ପଛେ ତ ଡିସେମ୍ବର ବେଲି। କେଟା ଭୁଲ କଲି? ଆଗ ଡିସେମ୍ବର ପଛେ ଜାନୁଆରୀ ହଉଥିଲା, ଏବେ ଉଲ୍ଟିଆ ହେଇଗଲା ନା। ବୁଝଲ କି ନି? ଛାଡ଼। उसको बोलता है साया और मैंने एक टांग लगाया। देखो कैसे लग गया, एक टांग लग गया ना, और दूसरा टांग भी लगने बाकी है, और दूसरा टांग भी लग गया, आराम से लग गया। ये कमर पे चला गया, दोनों नाड़ा को बांधने के लिए तैयार किया गया। ये देखो, ये है नाड़ा, उसको बोलता है नाड़ा। हाँ, ये है नाड़ा, जो जाता है झाड़ा, उसको मैं बनाता हूँ बेड़ा। ଦେଖୁଛ ହୋ ମହାପୁରୁ। ଦେଖो, लगाया ମହାପୁରୁ। ଟେଲର ଅଛ ତମର ଗାଁନେ ଦଦା? ଟେଲର ଅଛେ ବେଲେ ଲଗେ ଚେନ୍ ଗୁଟେ ଫିଟିଂ କରିଦେବ ନା। ହଏ। ନାଇଁ ହୋ, ଫଟା ଟୁଟାଟେ ଯେ କହୁଛେ। ଠିକ୍ ଅଛେ, ଏନ୍ତି କରିଦେସି। ଏବର ଲାଗି କାମ ଚଲି ତ ସକାଲ ପେହଲେ କରିଦେବ, ହେ? ଟିକେ ଇଟା ଲଙ୍ଗ ସାଇଜ ମିଶେ ଯେ ନି କେ, ମିଡିୟମ ସାଇଜ ଯେ ନି ହେବାର। ଦେଖ, ମୋକେ ଟିକେ XL ହେସି ତ, XL ନିସେ ଇଟା, SM small size ନି ହେବାର। ଯଦି XL ହେତା ବେଲେ ହେତା ନା, ବୁଝଲ କି ନି? XL ନିସେ ଯେ ନି ହେବାର। ଚଲବା, ପଛବାର ଦେଖ ତ। ବୁଆ ଗୋ ମହାଜୀ। ହଏ, ଉଲ୍ଟିଆ ପୁଲ୍ଟିଆ ଦେଖୁଛେ ବୋ। ହଏ, ଇଟା ସାୟା। ये बाएं देखो, दाएं देखो साया, बाएं देखो साया, ऊपर देखो साया, नीचे देखो साया। साया ही साया भैया, और कुछ नहीं। ହଁ, ଇଟା ଗୁଟେ ମହା ମୁସ୍କିଲିଆ ଜିନିଷ ଆଏ ରେ ବାବୁ। 1 ମିଟର ନାଇଁ ନା, ବାକି କେନ୍ତା ଜିନିଷ ବନିଛେ ଇଟା। ମହା ମୁସ୍କିଲ କପଡ଼ା ମାନେ ଜନମ ନଉଛନ୍ କଲି ଯୁଗେ ହୋ। ଅଜବ ଏଇଟା। ସ୍କୁଲ ୟୁନିଫର୍ମ ବାର ଲାଗିଛେ। ସତେ ଆଜ୍ଞା, ଆର୍ ଗୁଟେ ସୂଚନା ଦେବାର ଅଛେ। କେନ୍ ବି ନି ଜାନବାର ତା ଇଟା। ଗଭର୍ନମେଣ୍ଟର ନୂଆ ଯୋଜନା କେନ୍ କେନ୍ ଜାନଲେ ନା କେଁ? ଯେନ୍ତା ସ୍କୁଲ ନେ ଆଜ୍ଞା ପିଲା ଛୁଆକେ ଯୋଡ଼େ ଯୋଡ଼େ ପ୍ୟାଣ୍ଟ ସାର୍ଟ ନାଇଁ ଦଉଛେ କେଁ? ଏବେ ଯେତେ ବି ବୁଲୁଛନ୍ ଜୀବଜନ୍ତୁ, ଗିଆ, ବୁଇଲ, କୁକୁର, ମାକର, ଇମନକେ ଯୋଡ଼େ ଯୋଡ଼େ ଗଭର୍ନମେଣ୍ଟ ନି କେଁ ଦେବା, ୟୁନିଫର୍ମ ଦେବା। ହେଟା ବି ଡିସେମ୍ବର ନୁ ଚାଲୁ କରିଛେ, ଜାନୁଆରୀ ପରେ ଆସବା ନା ସେ ଡିସେମ୍ବର। ହରବର ନି ହେବ, ହରବର ନି ହେବ, ଆସବା ଜାନୁଆରୀ ପରେ ଫେର୍ ଡିସେମ୍ବର ହେବା, ନି ହେବା କେଁ? ହାୟ ଦୟା। ଆସବା ବରଷ କେ ହେନ୍ତା ହେଲେ ନି ହେବା ନା ହୋ? ହେବା, ବାଧ୍ୟ ହେବା। ଇଟା 2024, ତାରପରେ 2028, ତାରପରେ 2025 ନେ ଲାଗୁ କରବା। ନି ହେବା? 28 ତାରିଖ ହୋ, ଏଟା ଠକଲି। ଏନ୍ତି ଗୋଟେ କେବେ ହେସି କେଁ? ଠିକ୍ ଅଛେ, ଇଟା ହଉଛେ ବିଲାଉଜୁ, ନି କେ ହଉଜୁ, ଲାଗିଜୁ। ये डेना में नहीं लगता है साला। ଆର୍ ଗୋଟେ କିନବାର ଯାଉଛେ। ଇବାଟାରେ ନି ରେ ସେର୍ରା, ତୋକେ ଲାଗ ଲାଗ ବଲି କେତେ ଥର କହେଲି ନା, ତୁଇ ମୋର୍ କଥା ନି ମାନବୁ ନାଇଁ କେଁ? ମୋକେ ଲୋକ୍ ହସା ଲାଜ ଲୁଜନିଆ କରୁଛୁ। ଆର୍ ଥରେ ଗୁରେ ହଉଛୁ, ଏନ୍ତି ହ, ଏନ୍ତି ହ, ସିଧା ହ। ବୁଆ ଗୋ ମହାଜୀ। ବାଙ୍କ ନାକ ବ୍ଲାଉଜ ଗୋଟେ ଆନିଛେ ଆର୍ ପିନ୍ଧୁଛେ ବଲ୍। ପିନ୍ଧ। ପିନ୍ଧୁଛେଁ ତ, ବୁଆ ଗୋ, ବୁଆ ଗୋ କେ ହଉଛୁ। ଧର୍, ଧର୍। ହେଲା କି ନି? ହେଲା କି ନି? ହଏ ସେ ନି କେଁ ଗା। ଧର୍ ଲଗା ଲଗେଇଦେନି ଯେ ଗୁଟେ ଡେନା ନେ ହଜିଗଲା। ଏନ୍ତି ଥୋ ନା ନେ ହୋ, କଷା କଷି ନି କରୁ ନେ ହୋ। ଭଲ୍ ହେବା ନେ ହୋ। ଦେଖ, ଭଲ୍ ହେବା ନେ ହୋ। ଭଲ୍ ଅଛେ। ଇଟା ଗୁଟେ କେଁ କପଡ଼ା ଏ ଯେ ମହାପ୍ରଭୁ ଅସୁର ଜନମ କରିଥିଲା କି କେଁଟା ଯେ 300 ହାତ ଅଛେ ଇଟା, 300 ହାତ। ତାର ବୁଆର ଦିନେ ଫଟା ଟୁଟା ଟେଗା। ଚଲବାର୍ କେଁ କରବି, ମୋର୍ ଭାଗ୍ୟ ତ ଫଟା ଟୁଟା। ଇଟାକେ ନି ପିନ୍ଧବି ବେଲେ ଇଛନ୍ ଜୀବନ ଯିବା ନା, ଆର୍ ଫଟା ଟୁଟା ଦେଖ ତାକେ। ବାପ୍ ରେ, ଶଲା ଓଡ଼ିଶାର ଶାସନ ବାରି ଜାଗା ଜାଗାକେ ଫଟା ଟୁଟା ହୋ। ଓଡ଼ିଶାର ଶାସନ ହେଲେ କେ ଭଲ୍ ଅଛେ ବୋଲଛ କି ଆଜ୍ଞା? ଜାଗା ଜାଗାକେ ଫଟା ଟୁଟା। ଖାଲି 5T କରିଦଉଛେ ସବୁକେ। ଇବାର ଦେଖଲା ବେଲକେ କିଛି ନେଇ। 5T ନେ ଖାଲି ସବୁ ଚିକନ ଚାକନ। ପିଲାକେ ପଚରାବ, ଆଜକାଲ ବୁଆ ମାନେ ପିଲାକେ ପଚରୁଛନ୍, "ବାବୁ ରେ, ସ୍କୁଲ ନେ ଅଣ୍ଡା ଦେଲା?" ଏ ବୁଆ, ଦୁଇଟା ଦେଲା। ବାକି ସେ ପିଲାକେ ପଚରାବ, "ବାବୁ ରେ, 100 ନେ କେତେଟା ଅଣ୍ଡା ଲାଗ୍ସି ଗା?" ନାଇଁ ଜାନେ ବାପା। ବାକି ସେ 100 ନେ ବି ଦୁଇଟା ଅଣ୍ଡା ଲାଗ୍ସି ବୋଲି ଯଦି ତାର ପିଲାକେ ଶିଖାତା, ଆମର୍ ଶାସନ ଇନ୍ତି ଫଟା ଟୁଟା ନି ହେତା ଓଡ଼ିଶା। ବୁଝଲ କି? ଆମର୍ ଶାସନ ଏନ୍ତି ଏ ଆଜ୍ଞା ଓଡ଼ିଶାର, ବୁଝଲ? ଖାଲି ଫଟା ଟୁଟା। ତ ଚଲବା, ଇ ଭାଗ୍ୟକେ ଆମେ ବଦଲାବା ଲାଗି ହେଲେ ଇ ଫଟା ଟୁଟା କେନ୍ ନେ ଗୁଟେ ପଡ଼ବା ନା। ଯେ ଆର୍ ଗୁଟେ କଥା ଏ, ଇ ଶାଢ଼ୀ ପଟାକେ ଯେନେ ଛାଡ଼ି କରି ଯାଇଛେ, ହେଇ ହେଲେ ହନ୍ଦାଲି ହି ମରିଯିବା। କାଇଁ ଗଲା ମୋର୍ ଶାଢ଼ୀ, କାଇଁ ଗଲା, ଇନେ ରଖିଥିଲି ବଲବା। ତାର ହେବା ତକ୍ ତ ମୁଇଁ ପିନ୍ଧି କରି ଛୁ ନା। ହେଇ ଆସଲେ କେଁ ବଲବା? କିଏ ବେଟି ନେଲା ମା ଆମର ପିନ୍ଧବା ବସ୍ତର, କିଏ ବେଟି ନେଲା ଗୋ? ଇନ ପରେ ରଖିଥିଲି, ଇନ ପରେ ରଖିଥିଲି, ଇନ ପରେ ରଖିଥିଲି। ଆର୍ କେନ୍ ଗଜା ବୈଶ୍ୟା କେ ନେଲା ଗେ ଡୋର, କିଏ ବେଟି ନେଲା ମା ଆମର ପିନ୍ଧବା ବସ୍ତର, କିଏ ବେଟି ନେଲା ଗୋ? ଇ ଝଡ଼ା ଗଲା ବେଲେ ବି ଚେହେରି ଧରି କରି ଝଡ଼ା ଯାସନ୍ ତାକେ ହୋ। ଇଟା ଗୋଟେ ବି ଦେଖ ମନୋହରୀ ସାମାନ ଗୋଟେ ପିନ୍ଧି, ଆଜକାଲ ଯୁଗର ଷ୍ଟାଇଲ। ହଏ, ପିଲା ଛୁଆ ତ ଆଜକାଲ କଲେଜ ଗଲେ ନି କେ ହେନେ ରିଲ୍ସ ବନଉଛନ୍ ମାଷ୍ଟର ସଙ୍ଗେ ଖନ୍ ଧରା ଧରି ହେଇକରି ବେଲେ, ଇଟା କେ ଝଡ଼ା ଗଲା ବେଲେ ପିନ୍ଧବା ବିଜରି। କିଛି ଖରାପ ନି ସେ। ନି କରବାର ବୋଲଛ କେଁ? କଲେଜ ଗଲେ ମା, ମୁଇଁ ବି ଆମର ମ୍ୟାଡମ ସଙ୍ଗେ ଏନ୍ତି ଖନ୍ ଧରା ଧରି ହେଇକରି ନି କେ ରିଲ୍ସ କରିଛୁ ଆମେ। ବୁଝଲ କି ନି? ବେଲେ କେନ୍ତା ହଉଛେ ଆଜକାଲ ଯୁଗ କହିଦଉଛେ ଆଜ୍ଞା। ଶାଶୁ ମା କରୁଛି ଭିଡିଓ ଭାଇରାଲ ହଉଛି। ବହୁ ମା ଦେଖିକି ମୋବାଇଲ ଲାଇକ୍ ଦଉଛି। ଭାଇ ବହୁ ଛୋଟ କପଡ଼ା ପିନ୍ଧି ରିଲ୍ସ କରୁଛି। ଦେଢ଼ଶୁର ଦେଖି କମେଣ୍ଟ ଦିଏ ଭେରି ନାଇସ୍। ଯେ ମା, ମୋର୍ ଚାଲବାଟା ଠିକ୍ ହେବା କି ନାଇଁ ଯେ, ନାଇଁ ହେଲେ ଏର୍ରା ଚଣ୍ଡୀ ବଲ ଦେବେ, ନାଇଁ କେ? ଇଟା ଛନେ ଖୋଲ ସୀତା। ଏ ଆମେ ଟିଟଲାଗଡ଼ର ମଧୁମାଲତୀ, ଏ ଆମେ ଟିଟଲାଗଡ଼ର ମଧୁମାଲତୀ, ଶାଢ଼ୀ ପିନ୍ଧି ଅଛୁ ଆମେ ଖୋଲିକି ଧୋତି, ଶାଢ଼ୀ ପିନ୍ଧି ଅଛୁ ଆମେ ଖୋଲିକି ଧୋତି। Why this, why this, Kola Beri? this, why this Kolaveri Di? ଭିଜା ଭିଜା ରୋଡ ଉପରେ ତୋର ପାଇଁ ଟାକିଥିସି ରେ। ଭିଜା ଭିଜା ରୋଡ ଉପରେ ତୋର ପାଇଁ ଟାକିଥିସି ରେ। ସନମରେ, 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 ସନମରେ। ତୁଇ ଖାଲେ ମୁଇ ନାଲେ, ତୁଇ ଖାଲେ ଖାଲେ ମୁଇ ନାଲେ। ସେ ପିରତି ଚାଲିଥିବା ସଞ୍ଜ ସକାଲେ, ସେ ପିରତି ଚାଲିଥିବା ସଞ୍ଜ ସକାଲେ, ସଞ୍ଜ ସକାଲେ। ତୁଇ ଖାଲେ ମୁଇ ନାଲେ, ତୁଇ ଖାଲେ ଖାଲେ ମୁଇ ନାଲେ। ରକ୍ଷା କର ପ୍ରଭୁ, ରକ୍ଷା କର। ହେ ବନଗିରି, ହେ ଲତାଗିରି, ଓ କାତ ଗଲେ ମୃଗ ମାରି। ଚଣ୍ଡାଳ ରାବଣ ତ ନେଉଅଛି ଧରି, ହେ ବନଗିରି, ହେ ଲତାଗିରି, ମୋ କାତ ଗଲେ ମୃଗ ମାରି। ରକ୍ଷା କର ପ୍ରଭୁ, ରକ୍ଷା କର। ନେ ନା ବୁଆ, ଇଟା ବିରିର୍ ମାଡ଼େ କୁଲ ଚାପଟା ହେବାଟା ପକା। କେନ୍ ନା ପୁଅମାନେ ଶୁନୁଥିଲେ ଆର୍ ଧେଇଁ ଆସିଛନ୍ ନା। ସତ କୁହ, ତମେ କିଏ? ଯେ ତ ବି ନି ଜାନନ୍ କେଁ ବଲସି? ଏନ୍ତି ଗେଟଅପ୍ କେ ତାର୍ ବୁଆ ତ ନି ଜାନେ, ତାର୍ ବୁଆର୍ ତାର୍ ବୁଆ ତ ନି ଜାନେ ନା। ହେଇ ଜାନସି। କେଁ ବଲଛ ଗୋ? ତମେ କିଏ? ମୋର୍ ନା ଆମ ବୁଆର୍ ତେ ତାର୍ ପିଲା, ତାର୍ ଟୁକିଲ୍ କେଁ ବଲବି ଥୁତନା କେ। କେଁ କାଜେ ପଚରଉଛ ଗୋ? ତମ ନାଁ କଣ? ମୋର୍ ନାଁ ପଚରଉଛ? କେଁ ହେଲା, ମୋକେ ଘର୍ ଘୁରା ମିଲବା କି? ତମେ କିନ୍ନର କି? ହଏ, ଆମେ ଛକା ଗୋ, କିନ୍ନର ନାଇଁ ସେ, କ୍ରିକେଟ ନି ଖେଲସନ୍ କେଁ? ତମର ଆଡ଼େ କରିଦେଲି ଗୋ, ଭୁଲ ହେଇଗଲା। ବାଉଣ୍ଡ୍ରି ବାହାର ଉପରେ ଉପରେ ଯିକରି ନି ପଡ଼ସି କେଁ? ହେଟା ତିନ୍ ଦୁନେ ଛକା। କେଁ ଦେଖୁଛ ଅକା ବକା? ନାଇଁ ଗୋ, ତମର ବି ପୁରା ଫୁସକେ ଦେମୁ ଫୁକା। କେଁ ବୋଲଛ ପିଲା କକା? ପିଲା କକା ରଟାଲ ନେ ଠୁକି ଦେସି। ପିଲା ବଏଲର ଅଣ୍ଡା ବନେ ଅଛେ। ଏ ବୁଆ, ଆର୍ ଥରେ ମାରଲୁ କେଁ ବାବୁ? আগরটা খনে ভাল লাগলা, এবরটা খনে ভাল নি ଲାଗିଗା, ନୁନ୍ ନି ଲାଗିଥି ଏବରଟା। ଯେ କାକେ ଖୋଜୁଛ ଆଜ୍ଞା? ମାୟାଧର। ମାୟାଧର। ହେ ଶଲା ମରିଗଲା ନା ଆଜ୍ଞା, କାହିଁ କେତେ ଦିନ ହେଇଗଲା ନା। ମାୟାଧର କେ ଖୋଜୁଛ? ଏ ତମେ କିଏ? ହାଁ? ମୁଇଁ ମାୟାଧର ଫାୟାଧର କେ ନାଇଁ ଜାନେ, ମୁଇଁ ତାକର ଗାଁର ଲୋକ ହୋ, ମାୟାଧର ଗାଁର ଲୋକ, ହେଥିର୍ ଲାଗି ତମେ ଡଗରଉଛ ଯେ କହିଦେଲି। ମକେ କାଁ ପଚରଉଛ? ମାୟାଧର ମରିଗଲା, ତାର ଦଶା ଫସା ସରି କରି ସବୁ ସରିଗଲା ନା। ଦଶା ସରି କରି ତ୍ରୟୋଦଶା, ଚତୁର୍ଦ୍ଦଶା, ତାର ଆର୍ କାଁ କାଁ ଦଶା, ଟଙ୍ଗିଆ ଫସା ସବୁ ସରିଗଲା ଆଜ୍ଞା। କାଁ ଯେ ଖୋଜୁଛ ଯେ? ତାର ନାମ ନିଶାନ ମିଟି ଗଲା ନା। ତା ପାଖରେ ବି କାମ ଥିଲା ତ। ତାର ପାଖେ କାମ ଥିଲା? ହଁ। ବେଲେ ଉପରକେ ଯିବ ବେଲେ ଦରକାର ପଡବା ବେଲେ ତମେ ଭେଟି ପାରବ। ଆନ, ତମକେ ତିନ୍ ଲୋକକେ ଏକା ସଙ୍ଗେ ବିସ୍ତି କରି ମାରି ଦେସି। ଏ ବୁଆ, ହୟ ତମେ ଭେଟବି ବୋଲଛ ବେଲେ ବଲ ନୁ, ନି ହେଲେ ତ ତମେ ଇ ଲଗେ ଥିଲେ ତ ଭେଟି ନି ପାର। ତମକେ ବିସ୍ତି କରି ମାରି ଦେସି, ଗୋଟେକେ ଉଚକି କରି ମାରି ଦେସି, ଗୋଟେକେ ଚିପକି ଦେସି ମରିଯ। ତମେ ଭେଟି ପାରବ, ଆରାମ ସେ ଭେଟି ପାରବ। କଥାବାର୍ତ୍ତା ବି ହେଇ ପାରବ, ଚେୟାର ବି ଦୁଇଟା ଚୋରେଇ କରି ଶଲା ନେଇଛେ ଉପରକେ। ତମ ଚେହେରା ତ ଠିକ ସେଇ ମାୟାଧର ପରି ଲାଗୁଛି। ମୋର ଚେହେରା? ହଁ। ଆମେ ତାର ଗାଁର ଲୋକ ଯେ ହେନ୍ତି ଲାଗୁଥିବା। ତମେ ଭକୁଆ ହଉଛ। ମୋର ଚେହେରା କେନ୍ତା ହେନ୍ତି ଲାଗବା ହୋ? ତମେ ମାୟାଧର ନୁହେଁ ତ? ଚିହ୍ନା ଚିହ୍ନା ପରି ଲାଗୁଛ। ମୁଇଁ? ହଁ। ତମେ କେନ୍ ଗାଁର ଯେ? ତମେ କେନ୍ ଗାଁ? ସତ କୁହ, ତମେ କିଏ? ମୁଇଁ? ହଁ। ମୁଇଁ ମାୟାବତୀ। ମାୟାବତୀ ନା ମାୟାଧର? କେନ୍ ଧର? ମୋକେ ନି ଧର। ମୁଇଁ ନି ସେ ଧର ବୁଆ। ମୋକେ ଛାଡ଼। ଏ ବୁଆ, ତିନ୍ ଲୋକ୍ ଧରଲ କେଁ? ତମେ ଗୁଟେ ଧରକେ ଡଗରଉଛ କି ତିନ୍ ଲୋକ୍ ଧରକେ ଡଗରଉଛ? ମୁଇଁ ଧର ନି ସେ ମହାପ୍ରଭୁ, ମୁଇଁ ମାୟାବତୀ ଏ। ଆର୍ ତମକେ ସପନ ଦେଖୁଛେ ମଝା ରାତି। ତମେ କେବେ ଆଇବ ଗୋ ସାଥୀ? କେଲ୍ ଠାନୁ ପୁରା ନି ଥେ ବାରନା ବାତି। ଖାଇ କରି ଯିବ ହେଲେ ଆନିଦେବି 2 କେଜି ଛତି। ତମର ଲାଗି ହେ ମନ୍ଦିର ନେ ଜଲେଇଛେଁ ବତୀ। ଆଇବ ତ ସାଥୀ? କାଏଁ ବୋଲଛ? ମା ଗୋ, କେତେ କଷ୍ଟେ କଟିଛେ ଇ ରାତି। କାଏଁ ବୋଲଛ ଗୋ, ଚୁପଚାପ ହେଇଗଲ ଯେ? ଦେଖୁଛ ହେ ମହାପୁରୁ। ଏ ଭାଇ, ଏ ଭାଇ, ଏ ବୁଆ, ଏ ବୁଆ, ନେ ମାର, ମାର। ମାରୁଥିଲେ ଆର୍ ଛାନି ଦେଲେ ଯେ ହେଟା ଆଜ୍ଞା ଭଲ୍ ଲାଗଲା। ମାୟାବତୀ ନା? ଲାଜ୍ ସରମ୍ ଖନ୍ ନି ଲାଗବାର୍ କେ? ଲୋକର୍ ଭିତରେ ଏତ୍କି କପଡ଼ା ଲତା ଖୋଲବାଟା ଭଲ୍ ନାଇଁ ସେ ରେ ବାବୁ। ଇଜ୍ଜତ କେ ଟିକେ ଦେଖ, ତୋର ଇଜ୍ଜତ କେ ଗୁଲି ଗୁଲା କରି ପିଇ ଦେଇଛୁ କି କେନ୍ତା ଗା? ପିଲା ଖୋଲି ଦେଲା ହୋ ସତେ। କେନ୍ ଦେଖୁଥିଲୁ କେ ବାବୁ? ଏ ବାବୁ, ହେଟା ନି ଖୋଲ ରେ, ପାନା ନାଇଁ ଏ, ଖୁବ୍ କସି ଦେଇଛେଁ। ରେଞ୍ଚ ପାନା ଆନିଥିଲୁ ବଲ୍, ଖୋଲି ଦେଲୁ ଯେ ଫକ୍ ନେ। ପିଲାର ବେଶୀ ଦିମାଗ ଅଛେ ଆଜ୍ଞା। ଇଟା କାହା ଘର ବାବୁ ଏ? ଓ, ମୋ ପୁଅ। କାଁ ହେଲା ଆଜ୍ଞା ମାରଲ ଯେ? ତୋ ପୁଅ ନୁହେଁ, ମୋ ପୁଅ। ମୁଇଁ ସେ କେତେବେଲେ ତୋ ପୁଅ ବେଲି ଆଜ୍ଞା? ମୋ ପୁଅ ତ ବଲଛେଁ। ମୁଇଁ ସେ କେଁ? ଫେର୍ ଥରେ କେନ୍ତା ମାରଲ? ପାସୱାର୍ଡ ଦିଛେ ବେଡ଼ା। ସେଇଟା ମୋ ପୁଅ। ର, ପାସୱାର୍ଡ ଖୋଲି ଦଉଛେ। ଫିଙ୍ଗର ପ୍ରିଣ୍ଟ କେ ଖୋଲସି କାଇଁ ବେଡ଼ା? ପାସୱାର୍ଡ ଦେଇଛେ, ର, ର। ଏ ବା, ଏ ବା, ଏ ବାବା, ଏ ବାବା, ବୁଆ, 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 ୟା, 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 ନେ ମାରବାର ନା ଆଜ୍ଞା। ଆର୍ ମାରୁଛ। ହଁ, ୟା, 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 ବୁଆ, ବୁଆ, ୟା, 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 ବୁଆ, ୟା, ୟା। ହାଇ ପ୍ୟାଣ୍ଟ ଟିକେ ଦିଅ ଆଜ୍ଞା। ସୁବିଧା ହେସି କି ନି? ବେଲେ ଦରଦ ହେଲେ ବି ସୁବିଧା ହେସି, ହାଇ ପ୍ୟାଣ୍ଟ ଟିକେ ଦି ଦି ମାରବନୁ। ବେଲେ ଗୋଟେ ଶବ୍ଦ ଲେଖଲା ବେଲକେ ନି କେ ଆଜ୍ଞା, ରାମର ଭଉଣୀ ହାଇପେନ୍, ତା ବାପାର ମା ହାଇପେନ୍, ତାରପରେ କମା, ତାରପରେ ମାତ୍ରା, ଏନ୍ତି କରବ ବେଲେ ସିନା ଆଜ୍ଞା ଭଲ୍ ଲାଗବା ନା। ଆର୍ ଉତା ଧୁରଲା, ଉତା ଧୁରଲା ଦେବ ଯେ ହେଟା ଭଲ୍ ହେବା କେଁ? NREGS ଆଜ୍ଞା। ୟା ବୁଆ, ୟା ବୁଆ। ଇଟା କେନେ ଆଜ୍ଞା, ମକେ ଫଟାଫଟ ଲାଗୁଛେ ଯେ। ହେଟା ବି ମୁଇଁ ନା, ମୋ ସ୍ତ୍ରୀ। କାଁ ହେଲା? ତୋ ସ୍ତ୍ରୀ ନୁହେଁ, ମୋ ସ୍ତ୍ରୀ। ମୁଇଁ ସେ କେତେବେଲେ ତୋ ବେଲି ନି ଆଜ୍ଞା। ଇଟାକେ ତ ମୋ ପୁଅ ବେଲ ଯେ ମୁଇଁ ହଁ ବେଲି ଆର୍ ମୋ ପୁଅ ବେଲି। ହେଟା ବି ଭଟାଲ ଭଟା। ଦିମାଗ ତ ହେନ୍ତି ବଲସି ଆଜ୍ଞା, ଏ ତ ମରବି ନା ବାର ଲାଗୁଛେ ମୁଇଁ। ହଁ, ତମେ ମାନେ ତ ଢିଟ୍ ମାନେ ତ ମାରବ ନା ବାର ଲାଗୁଛେ ଆଜ୍ଞା। ତମେ ହେଲେ ପଚା ସତା କା, ସତ୍ କହ ଆଜ୍ଞା। ତମର ମୁହେଁ ହେଲେ ଲାଜ୍ ସରମ ଆଛେ ଯେ ମୋକେ ଛାଡ଼ସ କାଁ? ମୋର ଭେଲ ମୁହେଁ, ଏ ବୁଆ, ଏ ବାପା ଲୋ, ଧକ୍ କଲା। ଇ ତୁମର ଖଣ୍ଡାକେ ଦେଖିକରି ଆପେ ଆପେ ତ ଆଜ୍ଞା ଏକ ଦୁଇ ବାହାରି ଗଲା। ଯେତେ ଅନ୍ୟାୟ ଅତ୍ୟାଚାର କରିଛୁ, ତା ପ୍ରତିଫଳ ଭୋଗ କରିବୁ ମୂର୍ଖ। ଅନ୍ୟାୟ କଲି ଦିନେ ଆଜ୍ଞା, ଅତ୍ୟାଚାର ବେଲେ ବିଲକୁଲ ନି କରବା। ତମେ ହେନ୍ତି କଥା ନାଇଁ କହେବ। ମା ଆଜ୍ଞା, ତମର ଜଡ଼ା ଆଁଖ୍ ଫୁଟି ଯିବା। କଣ କହିଲୁ? ନାଇଁ ଆଜ୍ଞା, ଠକଲି ହେଟା। ମୁଇଁ ତମର ଆଁଖ୍ ନି ବଲି ଆଜ୍ଞା, ଜଡ଼ାକେ ସୁକାଲେ ବାହାରେ ଚିଟିକ୍ ଚାଟକ୍ ନି ଫାଟସି କେଁ? ହେଟା ଜଡ଼ାର ଆଁଖ୍ ଫୁଟି ଯିବା ବେଲି। ତମର ଆଁଖ୍ ନି ବଲି ମହାପ୍ରଭୁ, ମା ତମକେ ସତ୍ ମୋକେ ମିଛ୍। ଆମର ଗାଁ ହେଡମାଷ୍ଟର କସମ ଆଜ୍ଞା। ଯେ ତମକେ କେତେ ବରଷ ହଉଛେ ଆଜ୍ଞା? କହନୁ ଆଜ୍ଞା, କେତେ ବରଷ ହଉଛେ ତମକେ? ଯେତେ ବି ହଉଛେ, କଣ ହେଲା? ନାଇଁ, ବାବୁ ଗୋଟେ ଜୁଆନ ହେଲା ଯେ ହେଟା ପଚରୁଥିଲି। ବେଲେ ଆଜ୍ଞା, ଆର୍ ଗୋଟେ କଥା, ମୋକେ ଡାଉଟ ଲାଗଲା କି ନି, ତମର ବାବୁ ବିହା ହେବା ଲେଖ ହେଇଗଲା ନା, ଆର୍ ତମେ ଛୋଟ ଅଛ ବାଗିର ଲାଗୁଛ କି ନି? ବେଲେ ମୋର୍ କହବା କଥା ଇଟା ଏ ଯେ କି, ପିଲାକେ ନୁ ପେଲ କି ଭଡ଼ାଭଡ଼ି ଆନଲ ବୋଲିଥିଲି ଆଜ୍ଞା। କାନ୍ ଟିକେ ପାଖକେ ଆନ। ଯଦି ମିଲୁଛେ ବେଲେ ମୋର୍ ଲାଗି ଗୋଟେ ସେଟିଂ କରବ। ତମର, ନୋ ଡାଉଟ ବୋଲ ତ। ସେଇଟା ମୋ ପୁଅ। ପୁରା କନଫର୍ମ? ପୁରା କନଫର୍ମ। ମା, ମୋ ସ୍ତ୍ରୀ ଭଲ୍ ଅଛେ ଆଜ୍ଞା? ମୋ ସ୍ତ୍ରୀ। ହଁ? ହୟତ। ଠିକ୍ ଅଛେ ତାହେଲେ ଆଜ୍ଞା, ଠିକ୍ ଅଛେ। ବେଲେ ଭଲ୍ ହେତା ନା ଆଜ୍ଞା? ହଁ, କମ୍ପ୍ରୋମାଇଜ କରାଯିବ। ବେଲେ ଆଜ୍ଞା, ସମାଧାନର ବାଟ ନୁହେଁ। ସମାଧାନ। ଯେତେ ଅନ୍ୟାୟ କରିଛି, ତା ପ୍ରତିଫଳ ନିଶ୍ଚୟ ଭୋଗ କରିବୁ। ବୁଡ଼ାଇଲୁ ମୋ ଘର ଦ୍ୱାର ସବୁ। ସବୁ ଲୋକ୍ ଏମିତି ଭୁଲ କରସନ୍ ନା ଆଜ୍ଞା, ଯେ ସମାଧାନ କରିଦିଅ ମକେ। ମୋ ସୁନାର ସଂସାରକୁ ଭାଙ୍ଗିଛୁ, ତା ପ୍ରତିଫଳ ନିଶ୍ଚୟ ଭୋଗ କରିବୁ। ତମର ସତେ ସୁନାର ସଂସାର ଥିଲା କେ ଆଜ୍ଞା? ମୁଇଁ ଶୁନିଥିଲି ଗୋଟେ ଖାଲି ରାବଣର ଥିଲା। ତମର କେନ୍ତା ସୁନାର ସଂସାର ଥିବା? ମାଏଟ୍ କୁଡ଼ିଆ ଖଣ୍ଡେ ବନେଇ ନି ଥିବ ନା, ଲାଜ ନି, ସୁନାର କୁଡ଼ିଆ ବୋଲସନ୍। ସରମିଆ ହେବାର କଥା ନି ହେବ ଆଜ୍ଞା, ଭଲ କଥା ହେବ। ଏବେ ବି ତୁ ବେଶୀ ବଢ଼ି ଯାଉଛୁ। ନ୍ୟାୟ ତ କର୍ମ ଫଳ ଭୋଗ କରିବ। ବାପା। ହଁ ପୁତ୍ର। କାଁ ହେଲା ବାବା? କାଁ ହେଲା? ବାପା ବେଲୁ ଯେ ବେକାର ଯିବା ବେଲି ଆରୁ କରିଦେଲି। ଏଟାକୁ ମାରିଦେଲେ ଠିକ ହବନି। ଦେଖ। କେମିତି କରିବା ବାପା? ଦେଖ, ତମର ପିଲାର କେତେ ବୁଦ୍ଧି, ତମର ବିଲକୁଲ ବୁଦ୍ଧି ନି ନା, ତମର ମୁଣ୍ଡେ ସୁଜା କଚରା ଅଛେ ହୋ। ତମର ପିଲାକେ ପଢ଼ାଅ, ଚାକରି ଗୋଟେ କରବା, କିଛି ନି ହେଲେ ବି ଦୁଆର ବନର ଗୋଟେ ହେବା। ଭଲ ଅଛୁ ବାବୁ, ତୋର ଟ୍ୟାଲେଣ୍ଟ ଠିକ ଅଛେ, ପ୍ରେଜେନ୍ସ ଅଫ ମାଇଣ୍ଡକେ ତୋର ମାନବାକେ ପଡ଼ବା। ଆଉ ଭଲ ଅଛେ ପିଲା। ଏନ୍ତି ପିଲାଟେ ଭଗବାନ ମକେ ଦାତା ବେଲେ ନି କାଇଁ ତାକେ ଛାତି କରିଦେ। ନାଇଁ ଆଜ୍ଞା, ତମରଟାକେ ତମେ ଛାତି କରବ। ତାହେଲେ କେମିତି କରିବା ବାପା? ବାପା, ଏହାର ନାକ କାଟି ଦିଆଯାଉ। ନାଇଁ ଆଜ୍ଞା। ଯେମିତି କି ଏହାକୁ ଦେଖି କେହି ବି ପର ରାଷ୍ଟ୍ର ବୁଦ୍ଧି ଶିଖିବେନି। ଯାହା କହିଛୁ ଉଚିତ କହିଛୁ ବାପ। ଏହାର ନାକ ହିଁ କଟାଯିବ। ଏହାକୁ ଦେଖି କିଏ ବି ପର ନଷ୍ଟ କରିବାକୁ ଚାହିଁବେନି। ଆଜ୍ଞା, ଗୋଟେ କଥା କହିବି, ମୋର ବାଲ ପଛେ କାଟି ଦିଅ ମହାପ୍ରଭୁ, ନାକ ନି କାଟ। ଜାନଲ କି ନି, ନିଶ୍ୱାସ ପ୍ରଶ୍ୱାସ ଯଦି ନେଇ ନି ପାରବି ବେଲେ ତମକେ ଏଟା ପାପ ପଡ଼ବା। ମୋର ନିଶ୍ୱାସ ତମକେ ପଡ଼ବା ଆଜ୍ଞା। ଛାଡ଼ି ଦିଅ ମକେ ଆଜ୍ଞା, ଦରକାର ପଡ଼ଲେ ତମର ଲେଟ୍ରିନ୍ ସାଫ କରିଦେବି। ଏ ବୁଆ ଗୋ, ଟୋଟାକେ ଧରଲା ନାଇଁ ପିଲା, ତାର ପିଲା, ତାର ବୁଆ କେନ୍ତା କରସି? ଚାଲ, ତୋର ସେଇଠି ନାକ କଟାଯିବ। କେନ୍ ନେ? ଅନ୍ୟାୟ କରିଛୁ, ତା ପ୍ରତିଫଳ ନିଶ୍ଚୟ ଭୋଗ କରିବୁ। ଆଜ୍ଞା, ତମେ ହେଲେ ବଚାଅନି। ଜୀବନରେ ଯେତେ ପାପ କରିଥିଲି, ସେଥିର୍ ଫଲ ମୁଇଁ ନି ଭୋଗବି ତ ଆର୍ କେ ଭୋଗବା? ଏ ଭଗବାନ, ଏ କକା, ମୋକେ ବନେଇଦେଲେ ସୂର୍ପନଖା, କାଟିଦେଲେ ମୋର ନାକ, କେନ୍ ଶୁନବା ଇଛନ୍ ମୋର ଡାକ? ଯେତେ ନାରୀର୍ ମୁଇଁ ସୀମନ୍ତର ସିନ୍ଦୁରକେ ପୁଛି ଦେଇଛେ, କେତେ କେତେ ଶିଶୁକେ ମୁଇଁ ଅନାଥ କରି ଦେଇଛେ। କେନ୍ତା କରି ଧରମ ସହେବା ମତେ କହ? ଏ ବିଧିର ବିଧାନ ସବକର ଲାଗି ସମାନ ହେ। ଯେ ଯେନ୍ତା କରମ କରବା, ସେ ହେନ୍ତା ଫଲ ମିଲବା। ମୁଇଁ ଯଦି ଧାନ ବୋଲି କରି ବୁନିଥିତି, ମୋକେ ଧାନ ପୋଷେ ମିଲିଥିତା। ଧାନ ବୁନଲେ ବି ଫଟା କରମରେ ଗଡ଼ଗଡ଼ ହେବାର ଛଡ଼ା ଆର୍ କିଛି ନାଇଁ ସେ। ମୋର୍ କରମରେ ଛୁଚା ଗଡ଼ଗଡ଼ ଅଛେ, ଧାନ ନାଇଁ ନା। ଏ ଭଗବାନ, ଯାହା ବି କରିଛୁ, ପ୍ରାଣୀର ମଙ୍ଗଳ ଲାଗି କରିଛୁ। ଏ ଅଗତିର ଗତି, ଦୁଃଖୀ ଦରିଦ୍ରଙ୍କ ଦୀନ ବାନ୍ଧବ, ଏ ପତିତ ପାବନ ଶ୍ରୀହରି, ଏ ଅଗତିର ଗତି, ଏ ଚକାଆଖି, ଏ କାଳିଆ, କେତେ ଦୁଃଖ ଦେବୁ? ଦେ ରେ କାଳିଆ, ଦେ ରେ କାଳିଆ। ପାପ ଜାଣିନି।